ରାଧେ କୃଷ୍ଣା ଭକ୍ତବୃନ୍ଦ, ଆଏଜ୍ ଆମେ ଇ ଭିଡିଓରେ ଜାନ୍ମା ଦୁଇଟା ବେଷ୍ଟ ଫ୍ରେଣ୍ଡର କାହାନୀ। ଆଏଜ୍ ତାଙ୍କର୍ କାହାନୀ ଜାନ୍ମା। ଆଉ ଚାଲୁନ୍ ଭିଡିଓକେ ଜାନ୍ମା କେନ୍ତା ଅଛେ, କାଣା ଅଛେ ତାଙ୍କର୍ କାହାନୀ ବିଷୟରେ। ଆଉ ଇ ଜାଗ ହିନ୍ଦୁ ଜାଗ ୟୁଟ୍ୟୁବ୍ ଚ୍ୟାନେଲ୍କେ ପୁରା ଧ୍ୟାନ ସେ ଦେଖବ ଭିଡିଓ, ପୁରା ଲାଷ୍ଟଟା ସର୍ବା ଯାକର୍ ଦେଖବ ଭିଡିଓ ଗୁରାକେ। ମୁଇଁ ଆମର୍ ହିନ୍ଦୁ ଧର୍ମର ସବୁ ଗୁଟେ ଗୁଟେ କରି ମୁଇଁ ବତାତେ ଯାଉଛେଁ। ଆଉ ଦେଖିକରି କିନି ନିଜର୍ ଦେହକେ ଉତରାବାର୍ ଲାଗି କୋସିସ୍ କରବ, ହେଲେ ଯାଇକରି କିନି ଆମେ ଆଗକେ ବଢ଼ି ପାର୍ମା। ଆଉ ଇ ଭିଡିଓକେ ଦେଖିକରି ପାସରି ଦେବ ହେଲେ କିନି ଗୁପା ହେଇଯିବା। ଭିଡିଓକେ ଦେଖ ଲାଷ୍ଟ ଯାକର୍, ବୁଝ କଥାଟା କାଣା କାଣା ବୁଝାବାର୍ ଲାଗି ଚାହୁଁଛେଁ। କାଁ ଯାଇଥିଲେ ଚାହୁଁଛେଁ କି ଆମର୍ ଦେଖ, ଏଖେନ୍ କିନି ଅଗାଡ଼ି ହେନ୍ତା ଏତେ ଜନା ନି ପଡୁଥିଲା, କିନ୍ତୁ ଏଖେନ୍ ଘନୁ ଘନୁ କିନି ବିଧର୍ମୀ ମାନେ ଆସିକିରି ଆମର୍ ପାସେ ପାସେ ଯେନ୍ ଅଛନ୍ ଭାଇ ବନ୍ଧୁ, ଏଗୁରାକେ ସବୁ ଠକି ଭଣିକିରି କନଭର୍ଟ କରବାର୍ ଲାଗି ଚେଷ୍ଟା କରୁଛନ୍ ଆଉ କରି ଦଉଛନ୍ ବି। ସେଥିର୍ଲାଗି କିନି ଆମେ ସେହି ରାସ୍ତାରେ ଯିମା, ସେହି ରାସ୍ତାରେ ରହିକିରି ଆମେ କାମ୍ କର୍ମା ହେଲେ ଆମକେ କିହେ କନଭର୍ଟ କରି ନି ପାରନ୍। ଭାଇ ଭାଇ ବିଷୟରେ, ଦୁହିଙ୍କ ଭିତରେ ମିଲନ ରଖ୍ମା ଆଉ ଆମେ ଆଖେ ପାଖେ ଆମର୍ ହିନ୍ଦୁ ଭାଇ ବହେନ୍ ଯେନ୍ମାନେ ଅଛନ୍, ଅସୁବିଧାରେ ଅଛନ୍, ତାଙ୍କର୍ ଅସୁବିଧା ଆମେ ପୂର୍ଣ୍ଣ କର୍ମା, ସୁବିଧା କରବାର୍ ଲାଗି ଚେଷ୍ଟା କର୍ମା। ଯେନ୍ଟା କି ଆଦେ ବେଧର୍ମୀ ମାନେ ଆସିକରି କିନି ଅସୁବିଧାଟା ଆମେ ସୁବିଧା କରିଦଉଁ ବୋଲଛନ୍, ଆଉ କିନି ହେନ୍ତା କହିକିରି କିନି କନଭର୍ଟ କରିଦଉଛନ୍ ଆମର୍ ଭାଇ ବନ୍ଧୁ ମାନକେ। ଆମନ୍କେ ପହେଲେ ତ ଏନ୍ତା କରବି, ସେନ୍ତା କରବି କହି ଦଉଛନ୍, ସେନୁ କନଭର୍ଟ କରି ଦଉଛନ୍। ଆମନ୍କେ ଆସିଲେ ବହୁତ ସବୁ ଏନ୍ତା ହେବା, ବହୁତ ଫାଇଦା ପାଇବ କହି ଦଉଛନ୍। କନଭର୍ଟ କରି ଦଉଛନ୍, ଠକି ଦଉଛନ୍, ଯେନ୍ତା କି ହେନ୍ତା, ଯେନ୍ତା କି କହେବେ ଯେ ଆମନ୍କେ ଆଇଲେ ଦୁଃଖ ବେମାର୍ ନି ହେ ବୋଲବେ, ଏନ୍ତା ବି କହେସନ୍। କିନ୍ତୁ ତୁମେ ଗୁଟେ ଭାବ, ଏଖେନ୍ ଆମର୍ ଏଡ଼େ ବଡ଼୍ ଗୁଟେ ଗାୟକ ଯେନ୍ ଥିଲେ ହ୍ୟୁମାନ ସାଗର ବୋଲିକିରି, ସେମାନେ ଖ୍ରୀଷ୍ଟିଆନ ଥିଲେ। ସେମାନେ କନଭର୍ଟ କରବାର୍ ଆଘଲିନୁ ସେ ଆମର୍ ହିନ୍ଦୁ ଭାଇ ବହେନ୍କେ କହେବେ ଯେ ଆମର୍‌ନିକେ ଆସିଗଲେ, ଆମର୍ ପାଏନ୍ ପିଇଦବ ହେଲେ ତମେ ଆଦେ ଦୁଃଖ ବେମାର୍ କେଭେ ନି ହେ କହେବେ। କିନ୍ତୁ ଏଡ଼େ ବଡ଼୍ ଦେଖ, ଦୁଃଖ ବେମାର୍ ହେଇକିରି ଅଧା 35 କି 38 ବରଷ୍ କି 40 ବରଷ୍ ଭିତରେ ଖରାପ୍ ହେଲା କି ନି? ନି, ମରବାର୍ ଜିଇଁବାର୍‌ଟା ସେ ତ ଉପର୍ ମହାପ୍ରଭୁଙ୍କର୍ ଏ, କିନ୍ତୁ ଦୁଃଖ ବେମାର୍ ନି ହେ ଯେନ୍ କହୁଥିଲେ, ଦୁଃଖ ବେମାର୍ ହେଲା କି ନି? ଇଗୁରାକେ ଆମକେ ବୁଝବାର୍ ଲାଗି ପଡ଼ବା। ସେଥିର୍ଲାଗି ମୁଇଁ ଇଗୁରା ଧୀରେ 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 ବୁଝଉଛେଁ। ମୋର୍ ଇ ଚ୍ୟାନେଲ୍କେ ତୁମେ ଲାଷ୍ଟ ଯାକର୍ ଦେଖବ ଆଉ ବୁଝବ କଥାଟା ମୁଇଁ କାଣା ବୁଝାବାର୍ ଲାଗି ଚାହୁଁଛେଁ। ଆମର୍ ସବୁ ହିନ୍ଦୁ ଭାଇ ବହେନ୍ ମନ ଲାଗିରେ ଭିଡିଓଟା। ମୁଇଁ ଇଟା ନାଇଁ ଯେ ତୁମେ ଦେଖବ ବୋଲି ମୁଇଁ ପଇସା ପାଇବି, କରୋଡ଼ପତି ବନିଯିବି, ଇଟା ନୁହେଁ। ମୁଇଁ ଜାଗୃତ କରୁଛେଁ ମୋର୍ ହିନ୍ଦୁ ଭାଇ ବହେନ୍ ମନକେ ସବକେ। ତ ନିଜେ ଶୁନ, ନିଜେ ବୁଝ, ଆର୍ ନିଜର୍ ସାଙ୍ଗସାଥିକେ ଇ ଜିନିଷଟା ତୁମେ ଦେଖ, ବୁଝାବାର୍ ଲାଗି କୋସିସ୍ କର। ଦେଖ, ସେମାନେ ବି ଭୁଲ୍ ଭାଟକା ଭିତରେ ନି ପଶବେ। ମୁଇଁ ଭିଡିଓଟା ବନଉଛେଁ, ଯେନ୍ ମୋର୍ ଶବ୍ଦ ଅଛେ, ଧୀରେ ଧୀରେ ମୁଇଁ କହେସିଁ, କାଏଁଯେ ବୁଝି ପାର୍ମା କହିକିରି। ସ୍ପିଡ଼ରେ ଯଦି ମୁଇଁ କହିଦେବି, ସରିଯିବା ଭିଡିଓଟା, ବୁଝି ନି ପାରବ, କାଁ କାମ୍ ଦେବା? ଧୀରେ ଧୀରେ କହେବି। ଚଲ, ଇଟା ଗୁଟେ ଏଖେନ୍ ଆମେ ଦୁହି ପକ୍କା ଦୋସ୍ତର କାହାନୀଟେ ଏଖେନ୍ ଶୁନମା। ଗାଉଁଲିର ସତ୍ୟ ଘଟଣା ଇଟା, ଅସତ୍ ନୁହେଁ। ଗାଉଁଲିର ଦୁଇଟା ଦୋସ୍ତ, ପକ୍କା ଦୋସ୍ତ ଥିଲେ, ଯେନ୍ ମାନେ ଗାଁନୁ ଗଲେ ସହରକେ, ଟାଉନକେ ଗଲେ। ତାର୍ ମାନେ ଟାଉନକେ ଗଲେ ଆଉ କିନି ସେମାନେ ସେଠାନେ ବହୁତ ମେହନତ କରିକିରି କିନି ଇଦିନୁ ସେଦିନୁ କାମ୍ କରଲେ, ପଇସା କିଛି ଜୁଟାଲେ। ଆଉ ସେ ପଇସାଟା କିନି ଗୁଟେ ହୋଟେଲଟେ ଖୋଲଲେ ଯେ ହୋଟେଲଟେ ଲଗଉ ଯେ ଦୁଇ ପଇସା ଆମେ ଇଏ କର୍ମା ଯେ ଆମର୍ ଉନ୍ନତି ହେବା କହିକିରି ସେମାନେ ଭାବିକିରି ପଇସାକେ କମାଲେ କିଛି ଆଉ ହୋଟେଲଟେ ଖୋଲଲେ। ହୋଟେଲ ଖୋଲଲେ, ହୋଟେଲ ପୁରା ବହୁତ ଭଲ୍ ଚଲଲା, ପୁରା ଏନ୍ତା ଚଲଲା ଯେ ନା ସେ ଜାଗାନେ ଯେ ପୁରା କେତନି କେତେ ଭଲ୍ ଚଲଲା, ଦୁଇ ପଇସା ପୁରା ଭଲ୍ କି ରୋଜଗାର କରଲେ। ଯେତେଖୁନ୍ ରୋଜଗାର କରଲେ, କାଣା ହେଇଛେ ସେନୁ, ରୋଜଗାର କରଲେ ସେନୁ ଆଗକେ ଚଲଲା, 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 ଆଉ ସେନୁ ଦୁହି ଭିତର ସାଙ୍ଗନୁ ଗୁଟେ ଚିନ୍ତା କରଲା ଯେ ଏତେ ବଡ଼ ତ ପଇସା ହେଇଗଲା, ଏତେ ବଡ଼ ତ ପଇସା ହେଇଗଲା, ତ ଏଖେନ୍ ଇ ଯେନ୍ ଏତ୍କି ଯେନ୍ ପଇସା ହେଇଛେ, ଇ ପଇସାକେ ଯଦି ମୋର୍ ସାଙ୍ଗକେ ଯଦି ମୁଇଁ ମାରିଦେବି, ହେଲେ ସବୁ ପଇସା ମୋର୍ ହେଇଯିବା, ମୁଇଁ ତ ପୁରା କାହିଁ ବନିଯିବି କହେଲା, ଭାବଲା। ଆଉ ସେ କାଣା କରଲା, ତାର୍ ସାଙ୍ଗକେ ଖାଇବାର୍ ଥି କିନି ବିଷ୍ ଦେଇଦେଲା ଆଉ ମାରିଦେସି। ମାରିଦେସି ଯେତେଖୁନ୍ ସେ ତ ମରିଯିବା। ହେଲେ ଯାହା ପୁରା ହୋଟେଲ୍ ଭଲ୍ ଚଲୁଥିଲା, ଟଙ୍କା ପଇସା ଭଲ୍ ଆଉଥିଲା, ହେଲେ ଯେତ୍କି ପଇସା ଦୁହି ଲୋକକେ ଭାଗ୍ ହଉଥିଲା, ସେଟା ତ ଏକ୍ଲା ଜଣକେ ହେଇଗଲା। ଏକ୍ଲା ଜଣକେ ହେଇଗଲା ବେଲେ ସେ ସେନୁ ପୁରା ଧନୀ ବନିଗଲା, ବିରାଟ ଧନୀ ବନିଗଲା, ବହୁତ ବଡ଼୍। ଯେତେଖୁନ୍ ବହୁତ ବଡ଼୍ ଧନୀ ବନିଗଲା, ତାକେ ଆଉ ଚିନ୍ତା ନି। ସେନୁ ସେ ବିହା ହେଲା, ବିହା ହେଇଗଲା, ଆରାମସେ ଖୁସିରେ ବିହା ହେଲା, ପୁରା ବଡ଼୍ ହିସାବରେ ବିହା ହେଇକିରି ସେନୁ କିଛି ଦିନ୍ ବାଦ୍ ତାକେ ଗୁଟେ ସନ୍ତାନଟେ ପ୍ରାପ୍ତ ହେସି। ସନ୍ତାନଟେ ଯେନ୍ ପ୍ରାପ୍ତ ହେସି, ସେ ସନ୍ତାନ ତାକେ ପୁରା ମହେଙ୍ଗା, ପୁରା ବହୁତ ବଡ଼୍ ପଢ଼ାବାର୍ ଲାଗି, ଆଉ ପଢ଼ାଲା ବି ଆଉ ଆମେରିକା ପଠେଇଦେଲା ସେ ଛୁଆକେ। ଯେତେଖୁନ୍ ଆମେରିକା ପଠାଲା, ସେଠାନେ ସେ ଛୁଆକେ ପଢ଼ାଲା ବହୁତ ବଡ଼୍ ବଡ଼୍ କଲେଜ୍ନେ, ସ୍କୁଲରେ, ସ୍କୁଲ କଲେଜ୍ ଏନ୍ତା ପଢ଼ାଲା। ପଢ଼ଉଥାଏ ବେଲେ ତାକେ ଗୁଟେ ଦୁଃଖଟେ ଆସ୍ଲା। କାହାକେ ଆସ୍ଲା? ସେ ଛୁଆକେ ଆସ୍ଲା। ଯେନ୍ ଛୁଆ ପଢ଼ିକି ଯାଇଛେ ଆମେରିକା, ସେ ଛୁଆକେ ସେ ଦୁଃଖଟା ଆସ୍ଲା। ଦୁଃଖଟା ଆସ୍ଲା ବେଲେ ଇଏ କାଣା କରଲା, ହସ୍ପିଟାଲ୍ନେ ତାକେ ଭର୍ତ୍ତି କରିଦେଲା। ହସ୍ପିଟାଲ୍ନେ ଯେତେଖୁନ୍ ଭର୍ତ୍ତି କରଲା, ସେନେ ଏତେ ତୁଡ଼େ ତାର୍ ମାନେ ସେ ଦୁଃଖଟା କେତେଖୁନ୍ ବି ନି ଛାଡ଼ଲା। ସେନେ ଭର୍ତ୍ତି କରିଛେ, ସେନେ ପଇସା ସେ ଆମେରିକାନେ ପଇସା ସେନେ ଖର୍ଚ୍ଚା ହଉଛେ, ଇଆଡ଼େ ଇଏ କାଣା କରୁଛେ, ତାର୍ ଯେତ୍କି ଅଛେ ଗୁଟେ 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 କରି ବିକ୍ତେଲ୍ ଯାଉଛେ। ସେଦି ଖର୍ଚ୍ଚା ହଉଛେ, ଇଦି ବିକ୍ତେଲ୍ ଯାଉଛେ। ସେଦି ଖର୍ଚ୍ଚା ହଉଛେ, ଇଦି ବିକ୍ତେଲ୍ ଯାଉଛେ। ଲାଷ୍ଟନେ କାଣା ହେଲା, ସବୁ ଇଦି ସେ ତାର୍ ଟ୍ରିଟମେଣ୍ଟ କରବାର୍ ଚକର୍ରେ, ଚିକିତ୍ସା କରବାର୍ ଚକର୍ରେ ଇତାର୍ ତାର୍ ସବୁ କିନି ବିକି ଭାଞ୍ଜିକିରି କର୍ଜା ବି ହେଇଗଲା କରୋଡ଼ କରୋଡ଼ ଟଙ୍କା ଇତାର୍। ହେଲେ ସେନୁ ଲାଷ୍ଟନେ ତାର୍ ଛୁଆକେ ଧରଲା, କୁଲ୍ନେ ଧରଲା ଆଉ ଜୋର୍ କାନ୍ଦଲା। ଜୋର୍ କାନ୍ଦଲା ଆଉ ମୁଇଁ ଯେତ୍କି ମୋର୍ ଯାହା ଇଦିନୁ ସେଦିନୁ କରିକିରି, ଭଲ୍ ମନ୍ଦ କରିକିରି ଯାହା ବି ଟଙ୍କା କମେଇଥିଲି, ସବୁ ମୋର୍ ସରିଗଲାନ। ଫେର୍ ବି ତତେ ଭଲ୍ କରି ନାଇଁ ପାରବାର୍। ସେ ଡକ୍ଟର୍ କହିଦେଲା ଯେ ଇଟା ଏଖେନ୍ ତାର୍ ଆଉ ଏ ଭଲ୍ ନି ହେ, ତାର୍ ଅନ୍ତିମ୍ ସମୟ ବୋଲିଦେଲା। ବେଲେ ଇଏ ତ ସେଟା ଆଉ ଟିକେ ସେଟା କହି କହିକିରି ସେ ଛୁଆକେ କାନ୍ଦୁଥାଏ। ସେ ତାର୍ ଛୁଆ ତ ଲାଷ୍ଟ ଷ୍ଟେଜ୍ନେ ଅଛେ ନା। ବେଲେ କାଣା ହେଲା ଜାନିଛ? ଦେଖ, ଇମ୍ପୋର୍ଟାଣ୍ଟ କଥା। ବେଲେ ସେ ଛୁଆ ହସ୍ଲା ପହେଲେ। ସେ ଛୁଆ କାଣା କଲା? ପହେଲେ ଫାଷ୍ଟ ହସ୍ଲା। ହସ୍ଲା ଆଉ କାଣା କହେଲା? "ଦୋସ୍ତ, ମକେ ଚିହ୍ନୁଛୁ?" ସେ କହେଲା, "ଦୋସ୍ତ, ମକେ ଚିହ୍ନୁଛୁ? ମୁଇଁ ତୁମର୍ ସେ ଦୋସ୍ତ ଏ।" କହେଲା, "ତୁଇ ଯେନ୍ ବେଇମାନି କରିକିରି, ଧୋକା ଦେଇକିରି ଯେନ୍ ପଇସା ଯେନ୍ କମେଇଥିଲୁ, ଦେଖ୍, ସବୁ ମୁଇଁ ଖାର୍ କରିଦେଲି। ମୋର୍ ଯେନ୍ ହିସ୍ସା ଥିଲା, ମୋର୍ ହିସ୍ସା ବି ନେଇକିରି, ତୁଇ ଯେନ୍ ବେଇମାନ୍ କରିଥିଲୁ, ତୋତେ ବି ଯେନ୍ କେନ୍ତା ଖାଇଦେଲି। ଦେଖ୍, ତୋର୍ ଜୀବନ୍ ଭର୍ ତୁଇ ଏଖେନ୍ ଖାର୍ ହେଇଯିବୁ," ବଏଲା ସେ। ତାର୍ ସେ ଛୁଆ, ତାର୍ ଛୁଆଟା ତାର୍ ଦୋସ୍ତର ତାର୍ ଇ ହେଇକିରି ତାର୍ ଛୁଆ ରୂପରେ ଆଇଥିଲା। ଆଉ ଏଟାକେ ବଦନାମ୍ କରିକିରି, ଜିରୋ କରିକିରି, ଶୂନ୍ୟ କରିକିରି, ଯେହେତୁ ମାରିଛେ, ଜିରୋ ଶୂନ୍ୟ କରିକିରି, ଋଣ୍ ଫୁଣ୍ କରିକିରି ସେ ଇଏ ମରିଯିସି। ସେ କମେଇ କମେଇ ପୁରା କେତେ ବୁଢ଼ା, ଗୁଟେ ବୁଢ଼ା ଏନ ଛୁଆ ଛୁଇ ବୁଢ଼ା ହେଇଗଲାନ ଗୁଟେ ପ୍ରକାର ଭାବମା, କିନ୍ତୁ ବେଇମାନ୍ କରି କମେଇଥିଲା, ଠକି କରି। ସେଥିର୍ଲାଗି ସେ ଲାଷ୍ଟକେ କିନି ଯେତ୍କି ଉଠିଥିଲା କିନି ତାନୁ ଡବଲ୍ ତଲକେ ପଡ଼ିଗଲା। ସେଥିର୍ଲାଗି ଆମେ ଚେଷ୍ଟା କର୍ମା ଇଟା ଯେ ଲୋକଙ୍କୁ ଠକୁନି, ସତ୍ୟ ମାର୍ଗରେ ରହେମା, ସତ୍ୟ ମାର୍ଗରେ ରହିକିରି ଯେନ୍ 10 ଟଙ୍କା ବି କମାମା କିନି, ସେଟା ଆମକେ ପୁରା ପୁରବା। ଆଉ ଗଲତ୍ ରାସ୍ତାରେ ରହିକିରି ଯଦି ଆମେ କମାମା, କେନ୍ତା ପଲେଇ ଯିବା ଆଉ କେନ୍ତା ବି ତାର୍ ଉପରେ କିନି ଜାକି ହେଇଯିବା, ପଇସା ପଲେଇ ଯିବା, ଫେର୍ ଜାକି ହେଇଯିବା, ଆମେ ଜାନି ନି ପାରୁ। ସେଥିର୍ଲାଗି ସତ୍ୟ ମାର୍ଗରେ ରହେମା ଆଉ ନିଜର୍ ସାଙ୍ଗ ହଉ, ସାଥୀ ହଉ, ଠିକ୍ ହିସାବରେ ରହିକିରି, ଦୋସ୍ତର ଦୋସ୍ତ ହିସାବରେ ରହିକିରି ଆମେ କାମ୍ କର୍ମା ହେଲେ କିନି ଦୁଇ ପଇସା ଯେନ୍ କମାମା ଆମକେ ପୁରବା। କାହାକେ ଧୋକା ଦେଇକରି ଯଦି ଆମେ କର୍ମା ହେଲେ ଆମକେ ନି ପୁରେ। ତ କଥାଟା ଏଇଟା, କାହାନୀଟା ଯେ ଆମେ ଭଲ୍ କରି ଆଗକେ ରହେମା, ହେଲା। ତ ଚାଲୁନ୍, ଆମର୍ ସାଙ୍ଗସାଥି ସଙ୍ଗେ ଆମେ ପୁରା ଭଲ୍ ହିସାବ୍ ଥି ରହେମା। ଆମେ ତାହାକେ ଧୋକା ନି ଦଉଁ, ସେମାନେ ଦେବେ, ତାହାକେ ଭଗବାନ ବୁଝବାନ। ଆମେ କିନ୍ତୁ ତାହାକେ ଧୋକା ନି ଦଉଁ। ଚାଲୁନ୍, ଏଠାନୁ ଆମେ ଚେଷ୍ଟା କର୍ମା ଯେ ସାଙ୍ଗସାଥିକେ ଆମେ ଧୋକା ନି ଦଉଁ, ସେମାନେ ଦେଲେ ତାହାକେ ସେ ଭଗବାନ ବୁଝବେ, ହେଲା। ରାଧେ କୃଷ୍ଣ, ଜୟ ଶ୍ରୀ ରାମ, ସୀତାରାମ, ହିନ୍ଦୁ ରାଷ୍ଟ୍ର କି ଜୟ, ଭାରତ ମାତା କି ଜୟ।